କାଣା ବନାବ ମାମୁଁ? ଆଲୁ ଭଜା, ଆଲୁ ଭଜା। ଦେଖ, ମୋର୍ ମାମୁଁ କାଟିଛେ ଏଟା ଆଲୁ ଭଜା, କଡ଼ା ଦିଶୁଛେ ଲେକିନ୍। ରାନ୍ଧବା। ଏନ୍ତା ଆଇଟମ୍ ବନବା, ଟିକେ ଦେଖବ। ଏଟା କାଣା ମାମୁଁ, ଏଟା କାଣା ଦିଆଯାଉଛି? ସୋରିଷ ତେଲ୍। ବେଶୀ ତେଲ୍ ହେଲେ ତେଲ୍ ଖାଇଲେ ଭଲ୍ ନାଇଁ। ଏନ୍ତା ଆଜ୍ଞା। ପୁରା ପାଗ ହେଇକିରି ଅଛି। ଆର୍ କଟାକୁଟି ବି ମସ୍ତ ଦିଶୁଛି ପୁରା। ଆଉ ଇଆଡ଼େ ଦେଖା ବି ହଉଛି କେନ୍ତା ରନ୍ଧା ହେସି ଯେ, ଶିକାର ଶୁନ୍। ଏଟା ଦିନେ କରାହବା ଏଠାନେ, କରେଇ ବାଟି। କାଣା କାଣା ଦେବ ହୋ? ହେଁ? ପହେଲେ ତ ପଞ୍ଚଫୁଟନ ଦେବି। ତ ପିଇଲା ଭେଲୁ। ଫୁଟସି ପରେ ଆଟମ୍ ବମ୍ କି ଆଲୁ ବମ୍ ହେଇଛି। ଗରିବି ଥି ଜିଉଛୁଁ, କାମ କରୁଛେଁ କିଛି ଲାଗେ ନାଇଁ, ଖାଲି ଆଲୁ ଭଜା ଥି ଚଲୁଛେ କାମ, କିଛି କାମ ନାଇଁ। एक दिन हम भी अमीर बनेंगे। ହେନ୍ତା ପାତିଆ ଆଉ ହେନ୍ତା କରେଇ ଧରିକିରି। ଏଖେନ୍ ଇଟା କାଣା, ଇଟା କାଣା ଡାଲବ କେଁ ଇଟା? ଏଇ ହୋ। ହେନ୍ତା। ଇଟା ଦେବି, ଭାଜବି, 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 ଲାଲ ହେବା ବୋଲେ। ଲୋକ୍ କହେସନ୍ ବାହାରେ ରହୁଛେ ଯେ ବହୁତ ଶିକାର ମାଛ୍ ଝୁରି ଖାଉଛେ, ଦେଖଲା ବେଲେ ଆମେ ଆଲୁ ଆଉ ଆଲୁ ଆଉ ପଖାଳ। ପଖାଳ ଭାତ। ହେଟା ନା ଆମର୍ ଜିନ୍ଦଗି ହେଟା ନା ଚଲୁଛେ। ଆର୍ କିଛି ନି ଚଲବାର୍, କିଛି ନି ଚଲବାର୍। ଆଉ ଇଟା ପାଗ୍ ହେଇଗଲା, ଏଖେନ୍ ଆଲୁ ଦିଆଯିବା ଇଟା। ଏନ୍ତା କିଏ କିଏ ରାନ୍ଧସ ଯେ କମେଣ୍ଟ କରବ ହେଲା। ଇଟା କରେଇ ଯାଉଛେ, ମସ୍ତି ଫୁଟକା ଲୋକ। ବାସି ପଖାଳ ତଲେ ଆଲୁ ଭଜା। ଏନ୍ତା କିଏ କିଏ ଖାଏସ ଯେ କମେଣ୍ଟ କରବ। ଭଲ୍ ଭଲ୍ କମେଣ୍ଟ। ପୁରିଆ ଲୋକ୍ ତ ବକଲେ ବି ଚଲବା। ଆଉ ଇଆଡ଼େ ଭାତ୍ ବି ରେଡି ଅଛେ। ଚାର୍ ଲୋକ୍ ରହେସୁଁ ଆମେ ଏନେ। ଆଉ ଦୁଇ ଲୋକ୍ ଯାଇଛନ୍, ଆଉ ଦୁଇ ଲୋକ୍ ଅଛୁଁ। ସବୁ ଘରର୍ ଘରର୍ ରହେସୁଁ ଆମେ। ଏନ୍ ଟିକେ ସିଝବାର୍ ତକ୍ ଢାପି ଦଉଁ। କାଣା କାଣା କର୍ମା ଆଉ। ଏଟା ହଲ୍ଦି ପଡଲା, ପଡୁଛେ କି ନି ହୋ? ବେଶୀ ହଲ୍ଦି ଖାଇଲେ। ଦିଶବା ନି। ହଁ, ପଡଲା। ଆଉ ହଲ୍ଦି ସରିଗଲା ରେ। ଫେନ୍ କେ ଉଧାର କି କଲା ନ ରେ ଏଛେନୁ। ମିର୍ଚା ମର୍ଚି ନି ଦିଅ କାଁ? ଫେନ୍ ଦେଲେ ପୁଡ଼ିଯିବ। ହେନ୍ତା କି? ଫେନ୍ ସିଝାମା। ଫେନ୍ ଆଉ 2-3 ମିନିଟ୍ କେତେ ଅଟକି ଦଉଁ। ଫେନ୍ ସିଝାଲା ଫେନ୍ ମିର୍ଚା ଗୁଣ୍ଡା ଦେମା। ଫେନ୍ ସିଝିଗଲା ହେଲେ ପୁରା ଉତରେଇକିରି ପେଲି ବସମା ବରବ ବରବ। ମାଂସରେ ସିଝୁଛେ ଆଲୁ ଭଜା। ଟିକେ ଭୋକ୍ ଲାଗଲା ବେଲେ ବିସ୍କୁଟ୍ ଆନିଛୁଁ ଏଟା। ଏଟା ଖାମୁ ନାସ୍ତା ବଗେରା। ମାମୁଁ ଭଞ୍ଜା ଦୁଇଟା ଅଛୁ। ଏନ୍ତା ମଜା କିଏ ଖାଇପାରବା? ଘର୍ ଟାଢ଼ିକିରି ବାହାରେ କାମ୍ କରୁଛୁ। ଲୋକମାନେ କହେସନ୍ ଯେ ପୁରା ମସ୍ତ, ପୁରା ଏସ୍ ସେ କରୁଛନ୍। ଖାଦେ ତ ବିସ୍କୁଟ ଥି କାମ ଚଲୁଛେ। ଦେଖି ପାରୁଥିବ। ଆଉ ଏଇଟା ଆମର ରେଡି। ଆଉ ଏଇଟା ହେଲା କି ନି ହୋ? ହେଇଗଲା, ପୁରା ରେଡି। ପୁରା କଡ଼କ ଅଛେ, ପୁରା ପାଗ ହେଇକିରି ଅଛେ। ଆଲୁ ଭଜା ହେଇଗଲା। ଏଖନ୍ ଗାଧେଇକେ ଯିମୁ। ଆଇଲେ ପୁରା ବଲଦ ଗାଏ ଲେଖେ ଖାଇ ବସମୁ ବରୋବର। ହେଲା?